ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ହ୍ୟାପି ଦିୱାଲୀ। ଇଟା ଦିୱାଲୀ ଦିନର ଭ୍ଲଗ୍ ଆଏ, ମୁଇଁ ହେଥିର୍ଲାଗି ସମସ୍ତଙ୍କୁ ଆଗରୁ ୱିଶ୍ କରିଦେଲି ଇଟା। ତ ଦେଖୁନ୍, ଇଟା ଘରେ ମୁଇଁ ରଙ୍ଗୋଲି ବନଉଛେଁ। ସକାଳୁ ଇଟା ବସିଛେଁ ବାହାରେ ଆଉ ବସିକିନା ରଙ୍ଗୋଲି ବନଉଛେଁ। ପବନ ବହୁତ ବଢ଼ିଆ ଆସୁଥିଲା, ବାଦଲ ବାଦଲ ପାଗ କରିଥିଲା ବର୍ଷା ହେବାର୍ ଲାଗି ଆଏସେ। ତ ବଢ଼ିଆ ପବନ ହଉଥିଲା ଆଉ ଏ ପବନରେ ଏନ୍ତା ବସିକିନା ବଢ଼ିଆ ଲାଗୁଥିଲା ବନାବାର୍ ଲାଗି। ତ ମୁଇଁ ଆରାମସେ ବସି ବସି ଘଣ୍ଟେ ତକ୍ ପୁରା ବନଉଛେଁ ରଙ୍ଗୋଲି। ପବନ ହଉଥିଲା ନା, ତ ଉଡ଼ି ଯାଉଥିଲା ବି କଲର୍ ମାନେ, ଯେତେବେଳେ ପକାଲା ବେଳେ ଉଡ଼ି ଯାଉଥିଲା। ତ ମତେ ଧୀରେ ଧୀରେ ବସିକିନା ବନାବାର୍ ଲାଗି ପଡ଼ଲା। ତ ବହୁତ ଟାଇମ୍ ଲାଗଲା ମତେ ରଙ୍ଗୋଲି ବନାବାର୍ ଲାଗି ଘରଟା। ଘରେ ବନେଇ ସାରଲା ପରେ ଫେର୍ ଆଶ୍ରମକେ ଯିମି, ଆଶ୍ରମରେ ଫେର୍ ବନାମୁ ରଙ୍ଗୋଲି। ତ ଆଶ୍ରମରେ ଜାନିଛନ୍, ବହୁତ ବଡ଼ ଆକାରରେ ବନା ହେସି ରଙ୍ଗୋଲି ଗୁଟେ। ବହୁତ ସାରା ବନା ହେସି, କିନ୍ତୁ ଗୁଟେ ବଡ଼ଟା ଗୁଟେ ବନା ହେସି ମଝିରେ, ଏନ୍ତା ଅନ୍ନପୂର୍ଣ୍ଣା ସାମ୍ନାରେ ବନା ହେସି ବଢ଼ିଆ ଗୁଟେ। ତ ହେନୁ ବି ବନାବାର ଅଛେ। ଏଇଟା ଘରେ ମୁଇଁ ଆରମ୍ଭ କରିଦେଇଛେଁ ସକାଳୁ ବନାବାରଟା। ଇନ ବନେଇ ସାରଲେ ରଙ୍ଗୋଲି ଫେର୍ ଯିମି ଆଶ୍ରମକେ ବନାବାର୍ ଲାଗି। ତ ଦେଖୁନ୍, ଏଇଟା ବନଉଛେଁ। ଆକ୍ଚୁଆଲି କେହି ନାଇଁ ଥାଇ, ମୁଇଁ ଏକଲା ହିଁ ବନଉଥିଲି ଏଇଟା। ତ ଏନ୍ତା ବନଉ ବନଉ ବହୁତ ବଡ଼ ରଙ୍ଗୋଲିଟେ ଏଇଟା ବନେଇଦେଲି ଘରେ, ମୟୂରର ଗୋଟେ ବନାଲି। ପବନ ଭଲ୍ ହଉଥିଲା ନା, ତ ବସିକିନା ବନାବାର୍ ଲାଗି ବହୁତ ବଢ଼ିଆ ଲାଗୁଥିଲା। ତ ଆରାମରେ ବସିକିନା ବନଉଥିଲି ଏଇଟା। ଆପଣମାନଙ୍କୁ ଦିୱାଲୀଟା କେନ୍ତା ଲାଗ୍ସି ଯେ ବତାବେ। ଦିୱାଲୀ ତ ବହୁତ ଲୋକଙ୍କର ଫେଭରେଟ୍ ତିହାର ଥିସି। ଦେଖୁନ୍, ମତେ ବି ବହୁତ ବଢ଼ିଆ ଲାଗ୍ସି ଦିୱାଲୀଟା, ମୋର୍ ବି ଗୁଟେ ଫେଭରେଟ୍ ତିହାର ଆଏ। ତ ଦେଖୁନ୍, ଏଇଟା ବନେଇକିନା ରଙ୍ଗୋଲି ବନଉଛେଁ, ବସିକିନା ବନଉଛେଁ। ଆପଣମାନେ କେନ୍ତା ମନାଲେ ଇଥର ଦିୱାଲୀଟା ଯେ କହେବେ। ବର୍ଷା ତ ବହୁତ ଜୋରରେ ହେଲା, ଆମେମାନେ ବେଶୀ କିଛି କରି ନାଇଁ ପାରିଲୁ, ଫଟକା ଫଟାଲୁ, ବାକି ହେନ୍ତେ ନ ନେକ୍ସଟ ଡେରେ ଆମେ ବେଶୀ ଫୁଟେଇଛୁଁ ବାକିଟା ନଏ ସାନ୍ ଦିୱାଲୀରେ। ତ ଦେଖୁନ୍, ରଙ୍ଗୋଲି ପୁରା କମ୍ପ୍ଲିଟ୍ ହେଇଗଲା ଏଇଟା। କେନ୍ତା ଲାଗୁଛେ ଯେ ବତାବେ। ଦେଖୁନ୍ ତ, ଏଇଟା ବୋର୍ ହଉଥିଲି, ତ ବସିକିନା ବନଉଥିଲି ନ, ହେଥିର୍ଲାଗି ତଲ ଦୀପଟାକେ ବେଶୀ ଫିନିସିଂ କରି ନାଇଁ ପାରିଲି। ବନେଇ ବନେଇ ମତେ ବି ବୋର୍ ଲାଗି ଯାଇଥିଲା ନ। ଏକଲା ବସିକିନା ବନାଲେ, କେନ୍ସି କାମ୍ କଲେ ଗୁଟେ ବୋର୍ ଲାଗି ଯାଏସି। ତ ଏନ୍ତା ଦୁଇ ତିନି ଜଣ ଥିଲେ ଭଲ୍ ଲାଗ୍ସି। ତ ଦେଖୁନ୍, ମୁଇଁ ଏଇଟା ଆଶ୍ରମକେ ପଲେଇ ଆସିଥିଲି, ଆଶ୍ରମରେ ଏଇଟା ବନଉଛୁ ଆମେ। କାଁ କରବେ, ବହୁତ ଜୋରରେ ପବନ ହେଲା ଆମେ ବନାଲା ବେଳେ ଏଇଟା, ଆଉ ପୁରା ବାଦଲ ଢାପିକିନା ପଲେଇ ଆସଲା ନ, ବର୍ଷା ପାଗ ପଲେଇ ଆସଲା। ତ ଆମେ ଡରି ଗଲୁ ଆଉ ଜଲ୍ଦି ଜଲ୍ଦି ବନାଲୁ ନ, ତ ସେଇ ସେତ୍କି ବନଉଛୁ ବେଲେ ଜଲ୍ଦି ଜଲ୍ଦି ବନେଇ ଦେସୁଁ ବୋଇଲୁ, ଆଟଲିଷ୍ଟ ଫଟୋ ଭିଡିଓ ଟିକେ ହେଲେ ରହିପାରବା ବୋଲିକିନା। ନାଇଁ ବନଉ କେଁ ବୋଲୁଥିଲୁ, କିନ୍ତୁ ଅଧା ହେଇଯାଇଥିଲା ନ, ମାନେ ପୁରା ଟିକେ ଟିକେ ଖାଲି ବାକି ଥିଲା ଏଇଟା, ତ ହେଥିର୍ଲାଗି ବନେଇ ଦେସୁଁ ବୋଇଲୁ ବର୍ଷା ଆସବାର ଆଗରୁ। ଆଉ ବର୍ଷା ଆସବାର ଆଗରୁ ବି ଆମର କମ୍ପ୍ଲିଟ୍ ହେଇଗଲା, ଫଟୋ ଭିଡିଓ ଆଟଲିଷ୍ଟ ଆମର ହେଇଗଲା। ତାର୍ ପରେ ଏତେ ଜୋର ବର୍ଷା ହେଲା ଯେ ପୁରା ରଙ୍ଗୋଲି ଧୋଇ ହେଇଗଲା। ଏଇଟା ଦେଖୁନ୍ କେନ୍ତା ଲାଗୁଛେ ଯେ ଏଇଟା ବି ଜନାବେ, ଏଇ ରଙ୍ଗୋଲିଟା ବି କେନ୍ତା ଲାଗଲା ଆପଣମାନଙ୍କୁ ଯେ। ତ ସୌମ୍ୟା, ଶ୍ରୁତି, ମୁଇଁ ତିନି ଜଣ ବସିକିନା ଏଇଟା ବନାଲୁ। ଦେଖୁନ୍, ପୁରା କମ୍ପ୍ଲିଟ୍ ହେଇଗଲାନ ରଙ୍ଗୋଲି। ଆଉ ବର୍ଷା ବି ଗୁଟେ ଗୁଟେ ଡ୍ରପ୍ ପଡି ବସଲାନ। କେନ୍ତା କରବାର ଅଛି ଏଇଟା? ଏଇଟାକେ ଇନ ଏନ୍ତା କରି, ଏନ୍ତା ଏନ୍ତା କର ନା, ହେ ଉପରେ ଆଡ଼େ। ଏନ୍ତା, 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 ଏନ୍ତା। ହେଟାକେ ଇନ ଦେମା, ଏଇଟା କଲର। ଲାଷ୍ଟ ଟିକେ ଟିକେ ଏଇଟା ଫିନିସିଂ ରହିଯାଇଥିଲା, ଫିନିସିଂ ଟିକେ ଟିକେ କରିଦେଇକିନା ସାଙ୍ଗେ ସାଙ୍ଗେ କରିଦଉଛୁ ନ, ବର୍ଷା ପଲେଇ ଆସିଥିଲା ନ ପୁରା। ହଁ। ଦେଖୁନ୍ କେନ୍ତା ଲାଗୁଛେ ଯେ ରଙ୍ଗୋଲି ବତାବେ, ଭଲ୍ ଲାଗଲା ବେଲେ ଆପଣ କହେବେ ମତେ କମେଣ୍ଟସରେ କେନ୍ତା ଲାଗଲା ଯେ ଆପଣମାନଙ୍କୁ। ଆଉ ଆପଣମାନେ କେନ୍ତା କେନ୍ତା ରଙ୍ଗୋଲି କରିଥିଲେ ମତେ ବି ପଠାବେ ଫଟୋ ସବୁ। ତ ଦେଖୁନ୍, ବର୍ଷା ପୁରା ପଳେଇ ଆସଲାନ, ଆମେ ଦୀପ ଏଇଟା ସଜଉଥିଲୁ ସବୁ, ନାନୀ ସଜଉଛନ୍ ସବୁ ଦୀପ। ଆଉ ବର୍ଷା ଯେ ପୁରା ଜୋରଦାର ପୁରା ପଲେଇ ଆସଲା, ସମସ୍ତଙ୍କର ମନ ଦୁଃଖ ହେଇଗଲା। ଦିୱାଲୀ ଦିନଟା ହେଲେ ବର୍ଷା ହେଲେ ଭଲ୍ ଲାଗ୍ସି କେନ୍ ହେଲେ? ବର୍ଷାରୁ ସମସ୍ତଙ୍କ ମନ ଦୁଃଖ। ତ ସବୁ ବର୍ଷ ବାହାରେ ପୂଜା କରାହେସି, କିନ୍ତୁ ଗୁରୁ ପୂଜନଟା ଆମର ସେନୁ ବାହାରେ ପୂଜା ମଣ୍ଡପର ବାହାରେ କରାହେସି, ବଟ୍ ଏଥର ବର୍ଷା ଲାଗି ବୋଲି ଆମେ ଫେର୍ ଡିସାଇଡ୍ କଲୁ ଯେ ନାଇଁ, ଉପରେ ହଲ୍ରେ ହିଁ କଲେ ଠିକ୍ ହେବା। ବର୍ଷା ଛାଡ଼ବାର୍ ନାଁ ନାଇଁ ଧରୁଥାଇ, ବହୁତ ଜୋର ବର୍ଷା ହଉଥିଲା। ତ ଏଇଟା ଦେଖୁନ୍, ଉପରକେ ପଲେଇ ଆସ୍ଲୁ ଆମେ, ଉପରେ ରଙ୍ଗୋଲି ବନାଲୁ। ଏନ ଟିକେ ଟିକେ ପାଣି ଛିଟା ଆସୁଥିଲା, ଫେର୍ ବି ଆମେ ଟିକେ ଘୁଞ୍ଚେଇକିନା କବାଟ ପାଖେ ଏକା ବନାଲୁ। ତ ଫେର୍ ଜଗବାକେ ପଡ଼ଲା, ସବୁ ଛୁଆମାନେ ଆସ୍ଲେ ବୋଲେ କି ମାଡ଼ି ଦେବେ କେ ବୋଲିକିନା। ତ ଦେଖୁନ୍, ଫାଇନାଲି ଆମେ ଇନ ଗୁଟେ ରଙ୍ଗୋଲି ବନାଲୁ, ଆଉ ବହୁତ ଲେଟ୍ ହେଇଯାଇଥିଲା ନା ବନଉ ବନଉ। ଆଉ ବର୍ଷା ଯେ ବିଲକୁଲ ଛାଡୁ ନାଇଁ ଥାଇ, ବହୁତ ଜୋର ବର୍ଷା ହଉଥିଲା। ତ ଦେଖୁନ୍, ଇ ରଙ୍ଗୋଲିଟା କେନ୍ତା ଲାଗଲା ଯେ ଫେର୍ କହେବେ ଆପଣମାନେ। ତ ଦେଖୁନ୍, ବର୍ଷା ନାଇଁ ଛାଡ଼ିଥାଇ, ଆମେ ଏନ୍ତି ବସିକିନା ଆରାମରେ ବନଉଥିଲୁ ଇନ ଧୀରେ ଧୀରେ କରିକିନା। ଆଉ ପୁରା ରାତି ହେଇଯାଇଥିଲାନ, ସ୍ୱାମୀଙ୍କର ଆସବା ଟାଇମ୍ ହେଇଯାଇଥିଲାନ, ତ ଆମେ ଆଉ କିଛି ଚେଞ୍ଜ ବି କରି ନାଇଁ ପାରଲୁ। ହେନ୍ତିକିନା ଏଟା ଦୀପ ଦୁପା ଲଗେଇଦେଲୁ, ଯେତ୍କି ଟିକେ ଟିକେ ପାରଲୁ, ଭିତରେ ଭିତରେ ଖାଲି ଏନ୍ତା ଦୀପ ଲଗେଇଦେଲୁ। ଆଉ ସ୍କୁଲ ଆଡ଼େ ଏଟା ଦେଖୁନ୍, ସ୍କୁଲ ଆଡ଼େ ବି ଲଗା ହେଇଛେ। ସ୍କୁଲର ଝରକାରେ ଯେନ୍ତା କି ପାଣି ନାଇଁ ପଡ଼ବା, ହେନ୍ତା ଜାଗାରେ ଏଇଟା ସବୁ ଛୁଆମାନେ ଲଗେଇ ଦେଇଛନ୍ ଇନ ଦେଖୁନ୍ ଦୀପ। ପୁରା ସ୍କୁଲ ବିଲ୍ଡିଂଟା କେନ୍ତା ଦିଶୁଛେ ଯେ। ଏନ୍ତେ ହାଲକା ଜଣା ପଡୁଥିବା, ପୁରା ଅନ୍ଧାର ହେଇଥିଲା କିନି, ବେଶୀ ଲାଇଟ୍ ବି ନାଇଁ ଲଗା ହେଇପାରି, ମାନେ ଲାଇଟ୍ ମାନେ ତ ଲଗା ହେଇଥିଲା, କିନ୍ତୁ ଲାଇନ୍ ନାଇଁ ଥାଇ, ପୁରା ଅନ୍ଧାର ଥିଲା ଏଇଟା। ବର୍ଷା ଲାଗି କରେଣ୍ଟ ପଲେଇଥିଲା। ତ ଏନ୍ତା ଦୀପ ଦିଶୁଥିଲା ଦେଖୁନ୍, ସେନୁ ବାହାରେ ବିଲ୍ଡିଂର, ସ୍କୁଲ ବିଲ୍ଡିଂରେ ଏନ୍ତା ହିଁ ଦିଶୁଥିଲା। ନାହେଲେ ଲାଇନ୍ ଥିଲେ କାଣା ହେସି ନା, ଲିଚୁ ଲଗା ହେଇଥିସି ତ ବଢିଆ ଦିଶସି ଦେଖବାର୍ ଲାଗି। ଏଟା ଗୁରୁ ପୂଜନ ଆରମ୍ଭ ହେଇଯାଇଥିଲା ନ, ହଲରେ କରାହେଲା। ଆଉ ଆମେ ଏଥର ପୂଜାରେ ବସି ନାଇଁ ପାରଲୁ। କାଁ ହେଲା ଯେ ବେଲେ ଆମର୍ ତ କହେଲି ମୁଇଁ ଯେ ଛିତକିଆ ହେଇଥିଲୁ ଆମେ, ମୋର୍ ଦିଅର ଘରେ ଝିଅଟେ ହେଇଛେ, ଆଉ ଲକ୍ଷ୍ମୀ ଆଇସଛନ୍ ଆମର୍ ଘରକେ, ତ ହେଥିର୍ ଲାଗି ଆମେ ଛିତକିଆରେ ପୂଜା କରି ନାଇଁ ପାରଲୁ। ରଙ୍ଗୋଲି କାଟଲୁ, ଦୀପ ଦୁପା ବି ଲଗାଲୁ, କିନ୍ତୁ ପୂଜା ନାଇଁ କରିପାରୁ, ତ ପୂଜା ଆମେ ନାଇଁ କଲୁ। ଏଇଟା ମାମୁଁ ମାଇଁ ଏଥର ପୂଜା କରୁଛନ୍। ଗୁରୁ ପୂଜନଟା ମାମୁଁ ମାଇଁ କଲେ, ଆଉ ତାପରେ ସ୍ୱାମୀଜୀଙ୍କର ଟିକେ ଦୀପାବଳି ଉପରେ ପ୍ରବଚନ ଟିକେ ଥିଲା ଏନ୍ତା, ବେଶୀ ଟାଇମ୍ ଆମେ ନାଇଁ ନେଇ। ତ ବର୍ଷା ଛାଡ଼ି ଆସିଥିଲା ନ, ବହୁତ ଜୋର ବର୍ଷା ହଉଥିଲା। ତାରପରେ ଏଇଟା ଛାଡ଼ି ଆସିଥିଲା ନ, ତ ଫେର୍ ଡିସାଇଡ୍ କରାହେଲା ଫଟକା ନାଇଁ ଫୁଟଉଁ କେ ବୋଲି ନା କୁହାହେଲା। କିନ୍ତୁ ବର୍ଷା ଛାଡ଼ି ଯାଇଥିଲା ନ, ତ ଛୁଆମାନେ ବି କହିଲେ ଦିୱାଲି ଦିନଟା ଯାହା ହେଲେ ବି ଟିକେ ନାଇଁ ଫୁଟାଲେ ଭଲ୍ ନାଇଁ ଲାଗେ। ତ ଛୁଆମାନେ ସମସ୍ତେ କହିଲେ ନାଇଁ, ଆଜି ଏକା ଫୁଟାମୁ ବୋଲି ନା, ତ ଏଇଟା ବାହାରକେ ଆସ୍ନୁ। ବହୁତ କମ୍, ଆମେ ମାନେ ତ ବେଶୀ ନାଇଁ ଫୁଟି। ଏଇଟା ସ୍ୱାମୀଜୀ ଆରମ୍ଭ କଲେ ଗୋଟେ ଆକାଶ ଦୀପ, ଏଇଟା ଫାର୍ଷ୍ଟ ଲଗାଲେ। ତାପରେ ସେ 12 ସର୍ଟସ୍ ଗୋଟେ ଲଗାଲେ ସ୍ୱାମୀଜୀ। ତାରପରେ ଦିୱାଲି ଆମର ଆରମ୍ଭ ହେଲା। ଛୁଆମାନେ ଯାଇକିନା ଫିଲ୍ଡରେ ତାଙ୍କର ସେନୁ ଫୁଟକା ଫୁଟକି ଫଟାଲେ, ଆମେ ମାନେ ବିଲକୁଲ ନାଇଁ ଫଟେଇ, ବହୁତ କମ୍। ମୁଇଁ ତ ହେନ୍ତେ ବି ନାଇଁ ଫଟାଏ, ବାକି ମାନେ ଯେନ୍ ଆମର ସୌମ୍ୟା ହର ଟିକେ ଟିକେ ଫଟାଲେ। ଏନ୍ତା କରିକିନା ଆମେ ଇ ବର୍ଷ ଦିୱାଲିଟା ସେଲିବ୍ରେଟ୍ କଲୁ। ଇ ବର୍ଷ ବର୍ଷା ଲାଗି ହେତ୍କି ମଜା ନାଇଁ ଲାଗଲା। ଫେର୍ ବି ଯେତ୍କି ପାରଲୁ ଆମେ ଏନ୍ଜୟ କରିଛୁଁ, ଛୁଆମାନେ ବି ବହୁତ ଏନ୍ଜୟ କରିଛନ୍। ଛୁଆମାନେ ବହୁତ ଏନ୍ଜୟ କରିଛନ୍, ଫିଲ୍ଡରେ ବହୁତ ସେମାନେ ଫଟାଫଟି କରିଛନ୍, ବଢ଼ିଆ ମାନେ ଏନ୍ଜୟ କରିଛନ୍ ସେମାନେ। ଆମେ ମାନେ ଇଆଡ଼େ ଥିଲୁ, ହେନ୍ତି ଆମେ ମାନେ ଟିକେ ଟିକେ ଏଇଟା ଫଟାଫଟି କଲୁ। ଦେଖୁନ୍, ସବୁ ଛୁଆମାନେ ଏଇଟା ଆମର ସୌମ୍ୟା, ଶ୍ରୁତି ହର ସମସ୍ତେ ଗୁଟେ ଗୁଟେ ଆକାଶ ଦୀପ ଏନ୍ତା ଛାଡୁଛନ୍। ନାଇଁ, ଏଟା ଗ୍ୟାସ୍ ପୁରା ଭରଲା ଯେ। ଛାଡ଼, ଉପରକେ ଟେକ। ଛାଡ଼, ଛାଡ଼, ଛାଡ଼। ଛାଡ଼, ଏଇଟା କାଁ କରୁଛ? ନାଇଁ ଯିବାର। ଭଲ୍ ଲାଗଲା, ବର୍ଷା ଲାଗି ହେତ୍କି ବେଶୀ ତ ଏନ୍ଜୟ କରି ନାଇଁ ପାରଲୁ, ଫିର୍ ବି ଏନ୍ଜୟ କଲୁ ଆମେ ମାନେ। ଧୀରେ ଧୀରେ ଟେକ ଉପରକେ ଟିକେ ଟିକେ। ନେକ୍ସଟ ଡେ କିନ୍ତୁ ଆମେ ମାନେ ବହୁତ ଫଟକା ଫଟାଲୁ। ସାନ୍ ଦିୱାଲି ଦିନ, ହେଦିନ ବର୍ଷା ବର୍ଷି କିଛି ନାହିଁ, ତ ଆମେ ହେଦିନ ବଢ଼ିଆ ଫଟାଫଟି କଲୁ, ବଢ଼ିଆ ମଜା କଲୁ। ନାଇଁ ଯିବାର ତ ଆଜ୍ଞା, ନାଇଁ ଯିବାର ତ। ନାଇଁ, ନାଇଁ ପଡ଼ବା। ତ ଆମର୍ ଦିୱାଲି ତ ଏନ୍ତା ଆମେ ସେଲିବ୍ରେଟ୍ କଲୁ, ଆପଣମାନେ କେନ୍ତା କଲେ ଯେ ମତେ କମେଣ୍ଟସରେ ଜଣାବେ। ଆଜିର ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରବେ। ଫେସବୁକରେ ଦେଖୁଥିବେ ବୋଇଲେ ଚ୍ୟାନେଲକେ ଫଲୋ କରବେ ଆଉ ଲାଇକ୍ କରିଦେବେ। ତ ଦେଖୁନ୍, ଇଟା ଟିକେ ଟିକେ ଆମେ ଭିତରେ ଏନ୍ତା ବାହାରେ ପାଣି ହେଇଥିଲା ତ ବାହାରେ ଫଟେଇ ନାଇଁ ପାରଲୁ। ଚକ୍ରି ଚୁକ୍ରା ଯେତେ ଏନ୍ତା ବାରଣ୍ଡାରେ ଆମେ ଫଟାଲୁ। ଏଇଟା ଆମର୍ ନେକ୍ସଟ ଡେର ଟିକେ ଛୋଟ କ୍ଲିପଟେ ଆଏ। ଆମେ ନ ଖାଲି ଥିଲୁ ତିନି ଚାରି ଜଣ। ତ ଏନ୍ତା କରିକିନା ଆମେ ଏନ୍ଜୟ କଲୁ। ଆପଣମାନେ କେନ୍ତା କଲେ ଜଣାବେ, ଫେର୍ ଭେଟ୍ ପଡ଼ମା ଆଉ ଗୋଟେ ନୂଆ ଭିଡ଼ିଓରେ।